ହ୍ୟାଲୋ ଭାଇ, ମୋର୍ ଛୁଟିଆ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ। ମୁଇଁ କୁଲମଣି। ଇ ଯେନ୍ ଭିଡିଓ ଦେଖୁଛନ୍, ଏଟା ହେଲା କନ୍ଧମାଳ ଡିଷ୍ଟ୍ରିକ୍ଟର ବାଲିଗୁଡ଼ା। ଯେହେତୁ ମୁଇଁ ବାଲିଗୁଡ଼ା ଯାଇଥିଲି, ସେଥିର୍ ଲାଗି ଗୁଟେ ଭିଡିଓ ମୁଇଁ ବନାବାକେ ଇଚ୍ଛା ଲାଗଲା। ତ ଆପଣମାନେ ଯେତେ ବି ଭିଡିଓ ଦେଖୁଛନ୍, ଲାଇକ୍ ଟିକେ ଦିଅନ୍, କମେଣ୍ଟ ଟିକେ ଦିଅନ୍, ସେୟାର କରନ୍, ମତେ ବହୁତ ଖୁସି ଲାଗ୍ବା। ତ ଆପଣମାନେ ଦେଖିକରି ନାଇଁ ଦେଖଲା ଭଲିଆ ହଉଛନ୍, ସେଥିର୍ ଲାଗି ମତେ ଟିକେ ଦୁଃଖ ଲାଗୁଛେ ଭାଇ। ତ ମୋର୍ କଥା ଶୁନଲା ପରେ ଆପଣମାନେ ଟିକେ ଚେଷ୍ଟା କରନ୍, କମେଣ୍ଟ ଦିଅନ୍, ଲାଇକ୍ ଦିଅନ୍, ଆରୁ ମୋର୍ ଭିଡିଓକେ ଟିକେ ସେୟାର କରନ୍। ବର୍ତ୍ତମାନ ମୁଇଁ ପହଞ୍ଚି ଯାଇଛେଁ ବାଲିଗୁଡ଼ା ଟାଉନ୍ ପାଖାପାଖି। ତ ଇ ଯେନ୍ ଆପଣମାନେ ଦେଖୁଛନ୍ ରାଇଟ୍ ସାଇଡ଼୍ରେ, ଏଇଟା ହେଲା ବାଲିଗୁଡ଼ାର କୋର୍ଟ। ତ ଆପଣ ଦେଖୁଛନ୍ ଇଟା ବାଲିଗୁଡ଼ା ଟାଉନ୍। ଦେଖନ୍, ମୁଇଁ ପହଞ୍ଚି ଗଲି ବାଲିଗୁଡ଼ା ଟାଉନ୍କେ। ତ ଟାଉନ୍ ଦୁଇ ସାଇଡ଼୍ରେ ପୁରା ଦୁକାନ ବଜାର, ଆରୁ ଦେଖବାକେ ବି ବହୁତ ସୁନ୍ଦର ଲାଗୁଛେ। ତ ଯେନ୍ମାନେ ବି ଇ ଭିଡିଓ ଦେଖିଛନ୍, ସେମାନେ ଜାନି ପାରୁଥିବେ ଯେ ଇଟା ବାଲିଗୁଡ଼ା ଟାଉନ୍ ବୋଲିକରି। ତ ଦେଖନ୍, ମୁଇଁ ଆପଣମାନକେ ଭିଡିଓ ପୁରା ଦେଖେଇ ଦଉଛେଁ। ତ ଇଟା ମେନ୍ ରାସ୍ତାରେ ଏକା ଅଛେ, ଆରୁ ଦେଖବାକେ ବି ବହୁତ ସୁନ୍ଦର ଲାଗୁଛେ। ଆମେ ପହଞ୍ଚି ଗଲୁ ଆଗକେ, ଯେନ୍ଟା କି ରୋଡ଼ର ଦୁଇ ସାଇଡ଼୍ରେ ପାର୍କିଂ ଭଲିଆ ସିଷ୍ଟମ୍ ଅଛେ। ଆର୍ ସେ ଜାଗାରେ ଦେଖନ୍, ଶିବ ଭଗବାନର ମୂର୍ତ୍ତି ବି ବିରାଟଟା ଅଛେ। ତାପରେ ଇନେ ଲେଖା ବି ହେଇଛେ ବାଲିଗୁଡ଼ା ବୋଲିକରି। ତ ଇ ଜାଗାରେ ଆମେ ଦେଖିଦେଲୁ, ଆମକେ ଟିକେ ଇଚ୍ଛା ହେଲା ଭିଡିଓ ବନାବାକେ, ତାରେ ଉତରିଲୁ ଆର୍ ଇଟା ଗୁଟେ ଭିଡିଓ ମୁଇଁ ବନେଇ ଦେଇଛେଁ। ତ ଆପଣମାନେ ଇଆଡ଼େ ଗଲେ ପୁରା ରୋଡ଼ ଉପରେ ଅଛେ, ଇଟା ଝଲଝଲା କରି ଦିଶୁଛେ। ତ ଆପଣମାନକେ ବି ଉତରିବାକେ ଇଚ୍ଛା ଲାଗ୍ବା, ଆରୁ ଯାଇକରି ଭିଡିଓ ବନାବାକେ ଇଚ୍ଛା ଲାଗ୍ବା ଇ ଜାଗାକେ ଗଲେ। ତ ଇଟା ହେଲା, ଭଲ୍ କରି ଦେଖନ୍, ଇଟା ହେଲା ବାଲିଗୁଡ଼ା। ତ ମୁଇଁ ଦେଖଉଛେଁ ଇଟା ଆପଣକେ, ଦେଖନ୍, ଲେଖା ବି ହେଇଛେ ବାଲିଗୁଡ଼ା ବୋଲିକରି। ତ ଦେଖିପାରୁଛନ୍, ଇଟା ରୋଡ଼ ଯାଇଛେ, ପୁରା ରୋଡ଼ ତରାରେ ଏକା ଅଛେ।